ଭାଇଟେ ପ୍ରଶ୍ନ କରିଛନ୍, ପରମାତ୍ମା ତ ଆମର୍ ଭିତରେ ଅଛେ, ସେ ପରମାତ୍ମାକେ ପାଇପାରମା କେନ୍ତି କରି, ସେ ବାବଦରେ ଟିକେ କହେବେ। ମୁଇଁ କହିଦେବାର୍ ଲାଗି ଚାହୁଁଛେଁ, ତମେ ଜାନଲ କେନ୍ତା କରି ଯେ ପରମାତ୍ମା ତୁମର୍ ଭିତରେ ଅଛେ? ଆଉ ଯଦି ତମେ ଜାନିଗଲ ଯେ ପରମାତ୍ମା ତୁମର୍ ଭିତରେ ଅଛେ ବୋଲି, ତାହେଲେ ପାଇବାର୍ ଆଉ ବାକି କାଣା ରହେଲା? ତୁମର୍ ଭିତରେ ହିଁ ଅଛେ, ଆଉ କାଣା ପାଏବ? ପାଇ ସାରିଛ ବିଲକୁଲ। ହଁ, କିନ୍ତୁ ତୁମର୍ ଜୀବନରେ ଦୁଃଖ, ଅଶାନ୍ତି ଲାଗି ହିଁ ରହିଥିବା। କାରଣ ତମେ ଶୁଣି ନେଇଛ, ତମେ ପୁସ୍ତକରୁ ପଢ଼ି ନେଇଛ ଯେ ଭଗବାନ ଆମର୍ ଭିତରେ ଅଛନ୍ ବୋଲି। ତୁମର୍ ବାବା, ପଣ୍ଡିତ, ସାଧୁ, ସନ୍ଥ ମାନେ ତମକୁ ଇ ଜ୍ଞାନ ହିଁ ତ ଦଉଛନ୍। କିନ୍ତୁ ମନେ ରଖ, ଯେ ପର୍ଯ୍ୟନ୍ତ ତୁମେ ନିଜେ ଅନୁଭବ ନାଇଁ କରିଛ, ସେ ଯେ ବି କହୁ, ଯେଡ଼େ ମହାପୁରୁଷ ହେଇଥାଉ କି ଯେଡ଼େ ଧର୍ମଗ୍ରନ୍ଥରେ ଲେଖା ହେଇଥାଉ, ମାନି ନାଇଁ ନେବ। ଯଦି ମାନି ନେଲ, ତାହେଲେ ଖୋଜ ବନ୍ଦ ହେଇଯିବା। ତମର ଇଣ୍ଟେଲିଜେନ୍ସ, ତମର ବୁଦ୍ଧିମତ୍ତା ବନ୍ଦ ହେଇଯିବା। ସଂସାରରେ ଯାହାକେ ଦେଖ, ଭଗବାନକେ ମାନି ହିଁ ନେଇଛନ୍। ମାନି ନେଇଛନ୍ ବୋଲି ତ ଆଜି ତକ୍ ଜାନି ନାଇଁ ପାରଲେ। ଜାନବାର ପ୍ରଥମ ସିଢ଼ି ହେଲା ମାନବାରରୁ ମୁକ୍ତ ହେଇଯ। ତମେ ସଫା ସଫା କହିଦିଅ ଯେ ମୁଇଁ ନାଇଁ ଜାନି, ତ ମାନମି କେନ୍ତି କରି? ଗୁଟେ କଥା ମନେ ରଖ, ଯେବେ ଜାଣିଯିବ, ଆଉ ମାନବାକେ ନାଇଁ ପଡ଼େ। ଜାନି ହିଁ ଗଲ, ଆଉ ମାନବ କାଁ ହେଲା ଯେ? ପରମାତ୍ମାକେ ପାଇବାର ଦୁଇଟା ରାସ୍ତା, ପ୍ରଥମ ହେଲା ଧ୍ୟାନ ଆଉ ଦ୍ୱିତୀୟ ହେଲା ପ୍ରେମ। ତୁମର ଭିତରେ ଧ୍ୟାନରେ ଉତର। ପ୍ରତିଦିନ 1 ଘଣ୍ଟା ଶାନ୍ତ ବସ। ତୁମର ମନରେ ଆସୁଥିବା ବିଚାରକେ ଦେଖ, ଖାଲି ଦେଖ। ଯେମିତି ରାସ୍ତା କଡ଼ରେ ବସିଛ, ରାସ୍ତାରେ କେତେ ଲୋକ ଆସୁଛନ୍, ଯାଉଛନ୍, କେତେ ଗାଡ଼ି ଆସୁଛେ, ଯାଉଛେ, ତୁମର କିଛି ଲେନଦେନ ନାଇଁ। ସେନ୍ତି ତୁମର ମନର ବିଚାରକେ ଦେଖ। ଖରାପ ବିଚାର ଆସଲା, ଭଲ୍ ବିଚାର ଆସଲା, ନିର୍ଣ୍ଣୟ ନାଇଁ କର। ବିଚାର ଆସଲା, ବିଚାର ଗଲା, ପୁଣି ବିଚାର ଆସଲା, ପୁଣି ବିଚାର ଗଲା, ବାସ୍ ଦେଖି ଚାଲ। ଶାନ୍ତ, ନିଜକେ ଅଲଗା କରିକିରି, ସାକ୍ଷୀ ଭାବ କରିକିରି, ଦ୍ରଷ୍ଟାପୂର୍ବକ ମନର ବିଚାରକେ ବାସ୍ ଦେଖି ଚାଲ। ଖାଲି ଦ୍ରଷ୍ଟା ହେଇକରି ଦେଖ, ମନର ସାକ୍ଷୀ ହେଇଯ। ମନରେ ଯାହା ବିଚାର ଆସୁଛେ, ନିଜକେ ମନରୁ ଅଲଗା କରିକି ବାସ୍ ଦେଖି ଚାଲ। ପ୍ରତିଦିନ 1 ଘଣ୍ଟା। ପାରେକ୍କେ 1 ଘଣ୍ଟା ନାଇଁ ବସି ପାର, ପ୍ରଥମେ 5 ମିନିଟ୍, 10 ମିନିଟ୍ କରି ଧୀରେ ଧୀରେ ସମୟ ବଢ଼େଇ ଚାଲ। 1 ଘଣ୍ଟା ତକ୍ ସମୟକେ ବଢ଼। 24 ଘଣ୍ଟାରୁ 23 ଘଣ୍ଟା ତମର ଘର, ପରିବାର, ପ୍ରିୟଜନ, ଦୁକାନ, ବଜାରକେ ଦେଇଦିଅ, କିନ୍ତୁ ନିଜର ଲାଗି ପ୍ରତିଦିନ 1 ଘଣ୍ଟା ବାହାର କର। ଯଦି ଇ ଜନ୍ମକେ ଶେଷ ଜନ୍ମ କରବାର୍ ଲାଗି ଚାହୁଁଛ, ଯଦି ଇ ଜନ୍ମରେ ହିଁ ପରମାତ୍ମା ସାକ୍ଷାତକାର କରବାର୍ ଲାଗି ଚାହୁଁଛ, ତାହେଲେ ପ୍ରତିଦିନ 1 ଘଣ୍ଟା ଧ୍ୟାନରେ ବସ। ଧୀରେ ଧୀରେ ତୁମର 24 ଘଣ୍ଟା ଧ୍ୟାନ ହେଇଯିବା। ଆଉ ତାପରେ ଗୁଟେ ଅପୂର୍ବ ଘଟଣା ଘଟସି। ତମର ହର ଏକ ସେକେଣ୍ଡ ପରମ ଆନନ୍ଦରେ ଭରିଯିବା। ଭଗବାନକେ ଯେ ବି ଆଜ୍ ତକ୍ ପାଇଛେ, ଆଉ ଯେ ବି ଆଗକେ ପାଏବା, ଧ୍ୟାନ ଆଉ ପ୍ରେମ, ଇ ଦୁଇଟା ଛଡ଼ା ଅନ୍ୟ କୌଣସି ରାସ୍ତା ନାହିଁ। ଶାନ୍ତିକେ ଉପଲବ୍ଧି କରବାର୍, ପ୍ରେମକେ ଉପଲବ୍ଧି କରବାର୍, ଭଗବାନକେ ଉପଲବ୍ଧି କରବାର୍, ଆନନ୍ଦକେ ଉପଲବ୍ଧି କରବାର୍ କେବଳ ଏକମାତ୍ର ଉପାୟ ଧ୍ୟାନ। ଧ୍ୟାନ ଛଡ଼ା ଆଉ କିଛି ଉପାୟ ନାଇଁନ। ନିଜର ଭିତରେ ଧ୍ୟାନରେ ଉତର, ଶାନ୍ତରେ ରହ। ପ୍ରତିଦିନ 1 ଘଣ୍ଟା ନିଜର ମନର ବିଚାରକେ ଦେଖ, ଏନ୍ତି ଦେଖ ଯେନ୍ତା ତମେ ଅଲଗା କାହାକେ ଦେଖୁଛ। ନିଜର ମନର ବିଚାରକେ ସେନ୍ତି ଦେଖ। ପାରେକେ ତ ନାଇଁ ହେଇପାରେ, ଧୀରେ ଧୀରେ ହେବା। ବାସ୍, ଧୀରେ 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 ଆରମ୍ଭ କରିକିରି ତମେ ପହଞ୍ଚିଯିବ। ମୁଇଁ ପହଞ୍ଚିଛେଁ, ମୁଇଁ ଜାନିଛେଁ, ସେଥିର୍ ଲାଗି ମୁଇଁ ତମକୁ କହୁଛେଁ ଯେ ଏମିତି ଗୁଟେ ଦିନ ଆସବା ଯେ ତମେ ବି ପହଞ୍ଚିଯିବ। ତ ମନେ ରଖ, ନିଜର ଭିତରେ ଧ୍ୟାନରେ ଉତର ଆଉ ବାହାରେ ପ୍ରେମରେ ଉତର। ଭିତରେ ଧ୍ୟାନ, ବାହାରେ ପ୍ରେମ। ଆଜିର ଲାଗି ଏତ୍କି ହିଁ। ହରି ଓମ୍ ତତ୍ସତ୍।